ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆର୍ ମୋର୍ ମର୍ଣ୍ଣିଂର ଷ୍ଟାର୍ଟିଂ ତ ମୋର୍ କିଚେନ୍ରୁ ଏଖା ହେସି କହୁନ୍ ତ। ବେଲେ ଏଇଟା ଉଠିଛେଁ, ବ୍ରସ୍ ବ୍ରୁସା କଲି, ଆଉ ପାଣି ଟିକେ ଗରମ କରିଦେଇଛେଁ, ସେଟା ସାଇଡ଼୍ ଆଡ଼େ ରଖିଛେଁ, ସେଟା ବି ନାଇଁ ପିଇବା ତାଲେ, କାଏଁଯେ କି ବହୁତ ଗରମ ଅଛେ ପାଏନ୍। ଆଉ ଆଜି ଯେହେତୁ ଶାଗ୍ ରାନ୍ଧବାର୍ ଥିଲା ତ ଫାର୍ଷ୍ଟ ଶାଗ୍ ବାଛି ଦେସି। ଏଇଟା ଗୁଟେ କାମ୍ ଏ ନା, ଶାଗ୍ ବାଛବ ବେଲି ବେଲେ ଦୁଇ ଲୋକର୍ ଲାଗି ଯେତେ ବାଛବାର୍ କଥା ସେଟା ଇ ଶାଗ୍ ବାଛନ୍ ବାଛନ୍ ଆଉ ଗୁଟେ କାମ୍ ବି ହେଇଯାତା ନା। ବାକି କାଁ କରବି, ଶାଗ୍ ତ ବାଛବାର୍ କେ ପଡ଼ବା। ତ ଯେହେତୁ ଦେଖ, ଛୁଆ ନାଇଁ ରହି ଫାର୍ଷ୍ଟ, ସେ ଛୁଆ ଉଠଲେ କାମ୍ କରି ନାଇଁ ହୁଏ। ବେଲେ କିନି ମୁଇଁ ପ୍ରାୟ ଆମର୍ ସାର୍ ଥିବାର୍ ତକ୍ ନା ପୁରା ଅଧା ରନ୍ଧା ଉସରି ଦେଇଥିସି। ସାର୍ ପଲାଲେ ଖାଲି ଡାଲି ଟିକେ ମୋର୍ କରବାର୍ ଥିସି, ହେତ୍କି। ତ ଯଦି ନିନି ନାଇଁ ଉଠବା କହୁନ୍ ତ, ଶୁଇଥିବା ବେଲେ କିନି ହେତେ ପୁରା ମୁଇଁ କାମ୍ ସାରି ଦେଇଥିସି। ଗୁଟେ ଭଜା କି ତରକାରୀ ହେବା, ଶାଗ୍ କମ୍ପଲସରି ଆମର୍ ମାନେ ଯେନ୍ ଆନିଥିସୁଁ ନା ସବୁଦିନ ଥିସି, ମାନେ ବେଲି ବେଲି କରି ରାନ୍ଧସି। ଦୁଇ ଲୋକ୍ ନା କେତେ ଖାଏମୁ। ଆଉ ଏଇଟା ଦେଖ, ଲେଉଟିଆ ଭାଜି। ଆଉ ଲେଉଟିଆ ଭାଜି କାହା କାହାକେ ଭଲ୍ ଲାଗ୍ସି, ମତେ ତ ବହୁତ ଭଲ୍ ଲାଗ୍ସି। ବାକି ଆମର୍ ଆଡ଼େ ଅଧା ଆଡ଼େ ପତର୍ ଶାଗ୍ ବି କହେସନ୍ ନା, ବାକି ପତର୍ ଶାଗ୍ରୁ ଏଇଟା ଟିକେ ଅଲଗା ଅଛେ। ଲେଉଟିଆ ଭାଜି ଯେନ୍ଟା, ଏଇଟା ବହୁତ ଭଲ୍ ଲାଗ୍ସି। ଆର୍ ପତର୍ ଶାଗ୍ ଗୁଟେ ଟେଷ୍ଟ ତାର୍ ଅଲଗା ଆଏସି କହୁନ୍ ତ। ବାକି ଯେନ୍ ଦିନ ଆନିଥିବ ନା, ସେଦିନ ରାନ୍ଧଲେ ଟିକେ ଫ୍ରେଶଟା ବହୁତ ବଢ଼ିଆ ଲାଗ୍ସି। ତାପରେ ଯେନ୍ତା କଲେ ବି ତାର୍ ଟେଷ୍ଟ ଟିକେ କମି ଯାଏସି। ଫ୍ରିଜରେ ରଖବ ଆଉ ଫ୍ରେଶଟା ଗୁଟେ ଖାଏବ କେନ୍ତା ଅଲଗା ଏ ନା। ବୋଇଲେ ଇନୁ ହେନ୍ତି ବି ଦେଖ, ମାର୍କେଟ ଦିନ ଏଖା ଶାଗ୍ ମିଲସି, ବାକି ଦିନ ଯେନ୍ ସକାଲ ସକାଲ ଶାଗ୍ ବିକି ଆସନ୍, ହେତେ ଯଦି କିଏ ଉଠବା, ପୁରା 6, 6:30 ନୁ ବିକି ଆସିଥିସନ୍। ଆର୍ ଇ ଲୋକ୍ ଉଠବା ବେଲେ ବି ଛୁଆ ଯଦି ବାଇଚାନ୍ସ ଉଠି ଉଠା ପଡ଼ଲା ବେଲେ ସେଦିନ କାମ୍ ସବୁ ରହେଲା। ବୋଇଲେ ସେଥିର ଲାଗି ନା। ଆଉ ଦେଖ, ଆମର୍ ଶୁଇବାର୍ ପୁରା ଦିନେ ଦିନେ ତ 12 ବି ବାଜି ଯାଏସି, କାଏଁଯେ କି ନିନି ନାଇଁ ଶୁଇଲେ ନାଇଁ ଶୁନା। ଯେନ୍ ଦିନ ଦିନ ବେଲା ବେଶୀ ଶୁଇ ଦେଇଥିବା ନା, ରାତି ପୁରା ହେନ୍ତା ଶୁଇବାର୍ ନାଁ ନାଇଁ ପକି, 12 ବି ବାଜି ଯାଏସି, 11:30 ହେସି। 11 ତ କମ୍ପଲସରି, 10 ବଜେ ତ କେଭେ ନାଇଁ ଶୁଇ ମୋର୍ ଛୁଆ, ପୁରା 11 କମ୍ପଲସରି। ଆଉ ଲେଉଟିଆ ଭାଜିରେ ବଡ଼ି ଟିକେ ଦେଲେ ଆମର୍ ସାର୍ ହେତେ ପସନ୍ଦ ନାଇଁ କରନ୍ କହୁନ୍ ତ। ତ ମୁଇଁ ପିଆଜ୍ ଟିକେ ଦେସି ଆଉ ଶାଗ୍ ଖଟିସି। ମାନେ ସାଧା ବି ଲେସୁନ୍ ସାଙ୍ଗେ ଖଟିଲେ ବି ଭଲ୍ ଲାଗ୍ସି। ମାନେ ସବୁଦିନ ଅଲଗା ଅଲଗା ଟାଇପ୍ର କରି ମୁଇଁ ରାନ୍ଧସି। ଆଉ ବଡ଼ି ଟିକେ ରନ୍ଧା ବଢ଼ା ଟିକେ ପସନ୍ଦ ନାଇଁ କରନ୍ କେହି କହୁନ୍ ତ। ଆଉ ଗରମ ପାଏନ୍ ସାର୍ ବି ପିଇସନ୍, ମୁଇଁ ବି ପିଇସି, ଦୁହି ଲୋକ ଏଖା ପିଇସୁଁ। ବାକି ମୁଇଁ କମ୍ ପିଇସି, ତାପରେ ଗୁଟେ ଗ୍ଲାସ୍ ପୁରା। ଆର୍ ସେ ହଟ୍ ଥିଲେ ବି, ସେ ଗରମ ଥିଲେ ବି ସେ ପିଇ ଦେସନ୍। ବାକି ମୁଇଁ ଗରମଟା ଯେହେତୁ ପିଇ ନାଇଁ ପାରେ ନା, ଟିକେ ଥଣ୍ଡା ହେବାର୍କେ ରଖିଦେସି। ଆଉ ସକାଲୁ ସକାଲୁ ନା ମୋର୍ ରୁଟିନ୍ ଏନ୍ତା ଏ, ମାନେ ଉଠମି, ପାଣି ଗରମ କରମି, ଆଉ ପିଇବାର୍କେ ଟିକେ ରଖମି, ବ୍ରସ୍ ବ୍ରୁସା କରିଦେମି। ତାପରେ ସିଆଡ଼େ ଭାତ୍ ବସେଇ ଦେଇଛେଁ। ଦେଖ, ଭାତରେ ଟିକେ ପାଣି କମ୍ ନାଇଁ ହେଇଯାଏସି କେଁ। ଆଉ ଏଇଟା ଇଆଡ଼େ ଶାଗ୍ ରାନ୍ଧିଦେମି, ତାପରେ ଫେନ୍ ଗୁଟେ ତରକାରୀ କି କାଣା ଗୁଟେ ବନାବାର୍ ଅଛି। ସେଟା ଯେହେତୁ ଆଜି ସାର୍ଙ୍କର ଏକ୍ଜାମ୍ ଡ୍ୟୁଟି ନାଇଁ ନା, +2 ଏକ୍ଜାମ୍ ଷ୍ଟାର୍ଟ ହେଲାନ, ଆପଣମାନେ ଜାଣିଥିବେ। ତ ମଝିରେ ଯେନ୍ ଗ୍ୟାପ୍ ନାଇଁ ଥିସି କେଁ, ସେ ଦିନ ମାନଙ୍କର ରୁଟିନ୍ ଏଇଟା, ମାନେ ସେ ଦିନଟା ଏଇଟା ଥିଲା। ଆଗର ଦିନ ତ ଏକ୍ଜାମ୍ ଥିଲା, ଆଉ ଏକ୍ଜାମ୍ ଦିନ ପୁରା ସକାଲୁ ଜଲ୍ଦି ପଲେଇ ଯାଉଛେ ନା, ସେଟା ଟିକେ ମତେ ବହୁତ ଅସୁବିଧା ହେଇଯାଉଛେ। କାହିଁକି 10 ବଜେ ଯେନ୍ ଦିନ ଯାଉଛେ ନା, ମାନେ ଟିକେ ମୁଇଁ କାମ୍ ବି ଉସରେଇ ପାରସି। ଆଉ 9 ବଜେ ଯେନ୍ ପଲେଇ ଯାଉଛନ୍, ଦେଖ, ସେ 8:30 ବଜେ, 8 ନୁ ରେଡ଼ି ହେବି ବେଲେ 9 ବଜେ ଗଲା ବେଲେ ରାନ୍ଧବ, ଦେଖ, ରାନ୍ଧବ ବାଢ଼ବ ବେଲେ ଯେନ୍ତା କଲେ ବି ହେତେ ଜଲ୍ଦି ଜଲ୍ଦି କେତେ କରବ? ସିଆଡ଼େ ଫେନ୍ ଛୁଆ ଯଦି ଉଠବା, ସେତାକେ ଫେନ୍ ଅଏଲ୍ ମସାଜ୍ କର, ତିଲ୍ ତୁଲା ମଖ, ସେ ତାର୍ ସବୁ ଫେନ୍ ତାହାକେ ରେଡ଼ି କର ବେଲେ ଟିକେ ନାଇଁ ହୁଏ ନା। ଆର୍ ଯେନ୍ ଥିବ ଗୁଟେ, ମାନେ ଗୁଟେ ଏକ୍ଲା ଲେଡ଼ିସ୍ ଘର କାମ୍ କରି ଗୁଟେ ଛୁଆ ସମ୍ଭଲାବାରଟା କେନ୍ତା ମୁସ୍କିଲ୍ ହେଇଯାଏସି ଯେ। ଆର୍ ଛୁଆ ତ ମାନେ ଯେତେବେଲେ ଛୋଟ୍ ଥିବା, ଖଟେ ଶୁଇଥିବା, ମୁଡ଼୍ ଟେକିଥିବା କି ମୁଡ଼୍ ନାଇଁ ଟେକିଥିବା, ନାଇଁ ଉଲ୍ଟି ବସି ପାରୁଥିବା ନା, ସେ ଟାଇମ୍ରେ ସମ୍ଭାଲି ଖଟେ ରଖିକିନା ସବୁ କାମ୍ କରିପାରବ, ଯଦି ପାଖେ ଖଟ୍ଟେ ପକେଇ ଦେଇଛ ଦେଖି ଦେଖି। ବାକି ଛୁଆ ରଙ୍ଗି ବସଲେ, ଚାଲି ବସଲେ, ପୁରା ଛୁଆକେ ସମ୍ଭାଲବାର୍ ମୁସ୍କିଲ୍ ଏ, ଏକ୍ଲା ଜଣେ ଯଦି ଥିବ କହୁନ୍ ତ। କାଏଁଯେ କି କେତେବେଲେ କାଣା ଆସିକିନା ପାଟିରେ ଭରି ଦେବାର୍, ଇହାଦେ ତ ମୋର୍ ଛୁଆ ହେନ୍ତା କରୁଛେ, ଜାଣା ଯଦି ସେ ଦେଖବା ନା, ଡାଇରେକ୍ଟ ପାଟିରେ ଏକା ପୁରଉଛେ। ମାନେ ସେତାକେ ଯେତେବେଲେ ବି ଖେଲସି ନା, ମୁଇଁ ବସିକରି ଜୁଗି ଦେସି ତାହାକେ। ଆଉ ସେତେବେଲେ ଭିତର ଲାଗି ମୁଇଁ ସକାଲୁ ସବୁ ରନ୍ଧାବଢ଼ା ଉସରେଇ ଦେଇଥିସି। ଆର୍ ସାର୍ କହିଲେ କି ଆଜି ପୁଟଲ୍ ତରକାରୀ ବନାବ ବୋଲି। ପୁଟଲ୍ ତରକାରୀ ମାନେ ପୁଟଲ୍ କଷା ଏଖା ବନାବ କହିଲେ। ଆର୍ ସେଟା ତାକର୍ ଫେଭରାଇଟ୍ ଏ। ସେଥିର୍ ଲାଗି ଓକେ, ଠିକ୍ ଅଛେ, ବନାମି କହିଲି। ଆଉ ପୁଟଲ୍ କେଜି ଆପଣମାନଙ୍କର ଆଡ଼େ କେନ୍ତା ଅଛି କହି ନାଇଁ ପାରେ, ଆମର ଇନୁ 200 ଟଙ୍କା କେଜି। ଯେତେବେଲେ ମାର୍କେଟ୍ ନୁ ସାର୍ ଆନଲେ ତ ମୁଇଁ ପଚରାନି, ପୁଟଲ୍ ଥିବା ବେଲେ ଆନବ କହିଥିଲି। ବାକି ସେ କହିଲେ ପୁଟଲ୍ ନାଇଁ ଆସବାର୍ ତାହେଲେ ମାର୍କେଟ୍କେ, ଆସବା କି ନି ଯେ ଡାଉଟ୍ ଏ କହିଲେ। ବାକି ଯେତେବେଲେ ମୁଇଁ ମାନେ ମାର୍କେଟ୍ର ସାମାନ ବାହାର କଲି, ଦେଖିଲି ବେଲେ ପୁଟଲ୍ ଆନିଛନ୍ ବେଲେ ପୁଟଲ୍ ଥିଲା କେଁ କହିଲି ଯେ ସେ ହଁ, ବାକି ବହୁତ ରେଟ୍ ଏ, ମାନେ କେଜି 200 ଲେଖାନ୍ କରି। କେଁ ଆନୁଥିଲ ସେ ମୁଇଁ କହିଲି, ମାନେ ଲେଡ଼ିଜ୍ ମାନେ ଆମେ ଟିକେ ଜାନିଛ କେନ୍ତା କଞ୍ଜୁସଟା ଟିକେ। ବୋଇଲେ ସେ କହିଲେ ରେଟ୍ ହେଇଛେ ବେଲେ ନାଇଁ ଖାଏବ କେଁ, କମାନି କେଁ, ଏଥର ପେଟର୍ ଲାଗି ହିଁ କମାନି ଏ। ଆର୍ ସେଭ୍ କରବ ଯେ କେତେବେଲେ କାଣା ହେଇଯାଉଛେ, ଆଜକାଲି ଜୀବନର ଭରସା ନାଇଁ, ଆର୍ କାଁ କରବା କି ସେଭ୍ କରବ, ମାନେ ସେଭ୍ କରବ ହେଲା, ବାକି ନିଜର୍ ପେଟର୍ ଲାଗି ବି କିଛି ଇଏ କରବାର୍ କଥା, ଯେହେତୁ ଆମେ ପେଟର୍ ଲାଗି ସବୁ କରୁଛୁ ନା ବୋଇଲେ ହଉ ଠିକ୍ ଅଛେ ସେ ମୁଇଁ କହିଲି। ଆଉ ଭାବିଲି କି ଚାଲ ପୁଟଲ୍ ଆରୁ କଷା ଟିକେ ବନେଇଦେମି, ଯେନ୍ଟା କି ପତର୍ ଶାଗ୍। ପରଠାରେ ବି ଖାଇକରି ଯିବେ, ଆଉ ଭାତରେ ବି ପରେ ଖାଇ ହେବା। ଆଉ କାଣା ହେସି ନା ଯେ, ଯେନ୍ ଦିନ ଏକ୍ଜାମ୍ ଥିସି ନା, ଦେଖ, ପୁରା 10ନୁ 1 ବଜେ ତକ୍ ଛିଡ଼ା ହେବେ, ବଏଲେ ସେଟା ଭାତ୍ ଖାଇକରି ଯାଏସନ୍। ଆଉ ନା ବାକି ଦିନ ମାନଙ୍କୁ ପରଠା କି ରୁଟି ଏସବୁ ଖାଇକରି ଯାଏସନ୍। କାଏଁଯେ ବଏଲେ ଦେଖ, ଆଗରୁ ତ ମୁଇଁ ଆଉ ସାର୍ ଯେନ୍ ଥିଲୁ ରୁଟି ଖାଉଥିଲୁ, ମୁଇଁ ପଲାଲା ପରେ ବି ସେ ରୁଟି ଖାଉଥିଲେ। ବାକି ମୁଇଁ ଯେନ୍ତା ଆସ୍ଲି, ଆମେ ଯେନ୍ତା ଏବେ ଆସ୍ଲୁ କହୁନ୍ ତ, ଯେନ୍ ଆସ୍ଲୁ, ମାନେ ଭାତ୍ ହେଇଯାଉଛେ ରାତି ବି ସକାଲୁ ବି, ବଏଲେ ସେ ସକାଲୁ ଫେନ୍ ଭାତ୍ ଖାଇକରି ଯଦି ଯିବେ ଗରମ୍ ଭାତ୍ ବଏଲେ ନା, ତିନ୍ ଥରିଆ ଭାତ୍ ହେଇଯାଉଛେ ବଏଲେ ଫେନ୍ ବହୁତ କଷ୍ଟ ୱେଟ୍ ଲସ୍ କରିଛେ। ଆଉ ଫେନ୍ ମୋଟା ମୋଟି ହେଇଯିବାଟା ଅସୁବିଧା ଏ। ତ ଯଦି ପାରବ କେଁ କହିଲେ ଯେ, ଆରେ ଆମର୍ ଲାଗି ହିଁ ତ ସେ ଏତେ ପରିଶ୍ରମ କରୁଛନ୍, ତ ତାକର୍ ଲାଗି ଟିକେ ଟାଇମ୍ ବାହାର କରିକିନା ରୁଟି ଟିକେ ବନେଇ ଦେବାଟା କାଣା ଏ, ମୁଇଁ ଭାବଲି। ଠିକ୍ ଅଛେ କହିଦେନି। ବାକି ଯେନ୍ ଦିନ ଟିକେ ନି ନି ଉଠି ବି ପଡ଼୍ସି ନା, ତାପରେ ହେଲ୍ପ ଟିକେ କରିଦେସନ୍ ରୁଟି କରବାର୍ ଥୁ। ମାନେ ଲାଷ୍ଟକେ କରସି ନା, ଗରମ ଗରମ ଖାଇକି ଯିବେ ବୋଲିକରି। କାଏଁ ଯେ ଦେଖ, ଆଗରୁ କରିକି ଯଦି ରଖିଦେବ ରୁଟି ପରଟା ବଏଲେ ଟିକେ ଟାଣ୍ ହେଇଯାଏସି। ବାକି ତାପରେ ଜଷ୍ଟ ଗାଧି ପଲାବି, ତାପରେ ମୁଇଁ ଇଆଡ଼େ ସେଙ୍କଲେ ନା, ତାପରେ ଆସୁନ୍ ଆସୁନ୍ ଟିକେ ଗରମ ଥିସି, ହଟକେସ୍ରେ ରଖିଦେବ ବଏଲେ ଠିକ୍ ଖାଏସି କହୁନ୍ ତ। ଆଉ ଏଇଟା ଯେହେତୁ ମାନେ ପୁଟଲ୍ କଷା ବନାମି ନା, ଆଲୁକେ ନାଇଁ ସିଝେଇ, ଆଲୁ ସିଝାଲେ ଟିକେ ଭଲ୍ ନାଇଁ ଲାଗେ କହେସନ୍, ବେଶୀ ଟିକେ ସିଝି ଯାଏସି କହେସନ୍। ବଏଲେ ସେଥିର ଲାଗି ତେଲ୍ରେ ଟିକେ ଫ୍ରାଏ କରିଦେନି, ଆଉ ପୁଟଲ୍କେ ବି ଏକା ତେଲ୍ରେ ଫ୍ରାଏ କରମି। ଆଉ ଯଦି ସିଝା ସୁଝି କରବ ପୁଟଲ୍, ଏନ୍ତା ପରିମାଣରେ ବାନ୍ଧିବି ଯେ ନାଇଁ କୁହ, ପେଞ୍ଚା ବି ଲାଗ୍ସି ନା, ମତେ ତ ପସନ୍ଦ ନାଇଁ ଲାଗେ। ଆଉ ଏଇଟା ଥିଲା ନା ପାଲକ୍ ଶାଗ୍ ଥିଲା, ବଏଲେ ଭାବଲି କି ଚାଲ ଆଜି ପାଲକ୍ ପରଟା ଟିକେ ବନେଇଦେମି କହିଲି। ତ ନୁନ୍ ଟିକେ ଦେଇଦେଲି ଏଇଟା, ଆଉ ଅଲମୋଷ୍ଟ ଆଗରୁ କାଟି କରି ଏଇଟା ରଖିଦେଇଛେଁ କହୁନ୍ ତ, ଛୋଟ୍ ଛୋଟ୍ କରି। ଯେହେତୁ କମ୍ ଥିଲା, ଶାଗ୍ ବନେଇଦେମି କେଁ ଭାବନି ଯେ ନାଇଁ, କମ୍ ଅଛେ, ଶାଗ୍ ବି ବନାଲେ ବହୁତ କମ୍ ହେଇଯାଏସି ନା। ପାଲକ୍ ଯେନ୍ତା ରାନ୍ଧିଦେବ ଜହ ଦେଖାଯାଉଥିବା, ରାନ୍ଧିଦେଲେ କମ୍ ହେଇଯାଏସି ବଏଲେ କିନି ଟିକେ ଟିକେ ଚଟନି ବାଗିର୍ ଖାଇବାର୍ ଅପେକ୍ଷା ଚାଲ ପାଲକ୍ ପରଟା ବନେଇଦେମି ଭାବନି। ଆର୍ କିନି ତାପରେ ପରଠା ଖାଇକରି ଗଲେ ବି ଇଟା ବି ଟିକେ ମତେ ସୁବିଧା ହେସି କିନି, ମୁଇଁ ଗାଧି କରି ଆସ୍ଲେ ମୁଇଁ ନାସ୍ତା ବି ମୋର୍ ହେଇଯାଏସି। ଆଉ ଇହାଦେ ନାସ୍ତା ବନାବାର୍ ମୋର୍ ପାଖେ ଟାଇମ୍ ହିଁ ନାଇଁନ। ଦେଖ, ନାସ୍ତା ଯଦି ବନାବ, ଏକ୍ଲା ହେଲେ କେତେ ବନାବ? ସାର୍ ତ ସକାଲୁ ଚା ନାସ୍ତା ନାଇଁ କରନ୍, ଡାଇରେକ୍ଟ ସେ କଲେ ଯେନ୍ ଗାଧି କରି ଆସ୍ବେ କରବେ। ବଏଲେ ସେଠି ଫେନ୍ ଯଦି ନାସ୍ତା ଟିକେ ଧର ଉପମା କି କାଣା ଟିକେ ବନାବ ବଏଲେ ଇଟଲି ତ ପସନ୍ଦ ନାଇଁ ତାହାକୁ ନା, ଉପମା କି କାଣା ବି, ଚକେଲ୍ ବି ହେତେ ପସନ୍ଦ ନାଇଁ କରନ୍, ଏସିଡ୍ ହେଇଯିବା ବୋଲିକି। ଆଉ ରୁଟି କି ପରଠା ହଁ କହେସନ୍। ବଏଲେ ସେଥିର ଲାଗି ନା ଏକ୍ଲା ଲାଗି ତ ବନେଇ ନାଇଁ ହୁଏ। ଆଉ ସେଟା ତ ଇଟଲି କି ସେଟା ଫେନ୍ ନାଇଁ ଖାନ୍। ଉପମା ଫେନ୍ ଜଲ୍ଦି ଭୋକ୍ କରସି ଉପମା ଖାଇଲେ ନା, ରୁଟି ଟିକେ ଟିକେ ଟାଇମ୍ ରହେସି ବାଗିର୍ ଲାଗ୍ସି, ଟିକେ ଭୋକ୍ ଜଲ୍ଦି ନାଇଁ କରେ ବାଗିର୍ ଲାଗ୍ସି। ବଏଲେ ସେଥିର ଲାଗି ଇଟା ବି ବନାଲେ ମତେ ଟିକେ ସୁବିଧା ହେଇଯାଏସି, ମୋର୍ ଲାଗି ବି ମୁଇଁ ବନେଇ ପକାସି। ମାନେ ସେ ତିନ୍ ପଟ୍ ଖାଏସନ୍, ମୁଇଁ ଦୁଇଟା। ବାଇଚାନ୍ସ ଛଅଟା ଯଦି ହେଇଯିବା ବଏଲେ ବି ଚାର୍ ପଟ୍ ଖାଇଦେଲେ ବି ବେଶୀ ଅମୁହା ଲାଗିଗଲା, ଭଲ୍ ନାଇଁ ଲାଗେ ବୋଲସନ୍। ବଏଲେ ତିନିଟା ସେ ଖାଏସନ୍, ମୁଇଁ ଯୁଡ଼େ ଖାଏସି, ପାଞ୍ଚଟା ଓନ୍ଲି ବନାସି। ବଏଲେ ସେଥିର ଲାଗି ନାସ୍ତା ହେଇଯାଏସି ବି ମୋର୍। ଆର୍ ବାକି କିନି କାଣା କି ଛୁଆ ଉଠି ପଡ଼ଲେ ଟିକେ ଏକ୍ସଟ୍ରା କାମଟେ ନାଇଁ କେଁ, ଏଇଟା ଭାତ୍ ଖାଇକରି ଯିବେ ବଏଲେ ଆରାମସେ ହେଇଯାଏତା ସେଟା। ଆଉ ଏଥିର ଲାଗି ଫେନ୍ ଏକ୍ସଟ୍ରା କାମ୍, ବାକି ହେଟା ସୁବିଧା ଏକା କହୁନ୍ ତ, ମୋର୍ ଲାଗି ବି ନାସ୍ତାଟେ ଯେନ୍ ହେଇଯାଏସି, ମୁଇଁ ଗାଧି କରି ଆସ୍ଲା ପରେ ଖାଏସି। ତ ବସ୍, ବେଶୀ ଟିକେ ପାଣି ହେଇଗଲା ବାଗିର୍ ଲାଗଲା ବଏଲେ ପଛେ ଫେନ୍ ଅଟା ଟିକେ ମିକ୍ସ କରିଦେଲି। ଆଉ ଏଇଟା ଇଜି ଷ୍ଟେପ୍, ମାନେ ପାଲକ୍ ପରଟା କି ମେଥି ପରଟା ବି ବନାଲେ ନା, ଏଇଟା ମାନେ କାଟିକି ଦେଇଦବ, ଚିଟକି ଦବ, କିଛି ସିଝା ସିଝି ବି କରବାର୍ ନାଇଁ ପଡ଼େ। ଆଉ ଏଇଟା ଛଅଟା ହେଇଗଲା, କାଏଁଯେ କି ପଛେ ଅଟା ଆଡ଼୍ କଲି ନା ଟିକେ ଟିକେ କରି, ବଏଲେ ସେଥିର ଟିକେ ଛଅଟା ଏଖା ହେଇଗଲା। ବାକି ମୁଇଁ ବି ତିନିଟା ଖାଇଦେସି, କାଏଁଯେ କି ମତେ ଏକ୍ଲା ଭାତ୍ ଖାଇବାର୍କେ ଭଲ୍ ନାଇଁ ଲାଗେ। ଆସ୍ଲେ ସାଙ୍ଗେ ହେଇକରି ଖାଏସୁଁ, ସାଙ୍ଗେ ବସିକି ଖାଏସୁଁ ବଏଲେ କିନି, ସେତେବେଲେ ମତେ ଭୋକ୍ କରି ଯାଉଥିସି। ବଏଲେ ଇଟା ଯଦି ମୁଇଁ ଗାଧି କରି ଆଏମି ନା, ଭୋକ୍ ନାଇଁ କରି, ମୁଇଁ ଟାକିଥିସି 1 ବଜେ ତକ୍, ବାକି ବହୁତ ଭୋକ୍ ଲାଗୁଥିସି, ଆସୁନ୍ ସାର୍ ତମେ ଖାଏମା ଯୋଉ କହେସି। ବଏଲେ ବସ୍ ଇଟାକେ ଆଇର୍ ଭାବନି କି ଚାଲ ଲଚ୍ଛା ପରଟା ଟିକେ ବନେଇ ଦେସି କହନି, କାଏଁଯେ କି ୟୁଟ୍ୟୁବ୍ରେ ତ ମୁଇଁ ଦେଖ୍ସି କି ଏନ୍ତା ବନାସନ୍ ବୋଲି, ତ ତାର୍ ପ୍ରୋସେସିଂଟା ମୁଇଁ ଦେଖିଛେଁ, ପ୍ରୋସେସ୍ଟା ମୁଇଁ ଦେଖିଛେଁ। ବଏଲେ ଚାଲ ତ ଟ୍ରାଏ କରି ଦେଖୁଁ, ବନେଇ ଜାନ୍ବି କି ନାଇଁ, ଆର୍ କେନ୍ତା, ମାନେ ବନାବାର୍ ତ କିଛି ନାଇଁ ନ, ବାକି ସେକଲା ପରେ ଜନାଯିବା ନା କେନ୍ତା ହେବା ତାର୍ ଲେୟାର୍ ମାନେ, ସେ ହିସାବେ। ତ ଚାଲ ଟିକେ ଟ୍ରାଏ କର୍ମା ବଏଲି। ଫାର୍ଷ୍ଟ ତ ଇ ସେପ୍ ନେଲି, ମାନେ ଦୁଇଟା ସେପ୍ରେ ଶିଖାସନ୍ ନା, ତ ଇ ସେପ୍ ଟିକେ କରି ଦେଖ୍ସି କେନ୍ତା ହେବା ବଏଲି। ବାକି ଇଟା ନା ଅଧିକା ପରିଶ୍ରମ ଏ ନା, ଟାଇମ୍ ନାଇଁ ଦେଇ ପାଖେ। ବାକି ଇ ଦିନ ବଲବାଟେ ବି ଆମର୍ ସାର୍ ଏତେ ଲେଟ୍ କଲେ ଯେ ନାଇଁ କହ, ମତେ ପୁରା ରାଗ୍ ଲାଗି ଯାଉଥାଏ। ବାକି କାଁ କରବ, ସେ ନେଇଯାଇଥିଲେ ଗୁରସ୍, ଗୁରସ୍ ନେଇଗଲା ସେ ସେଲୁନ୍କେ ପଲେଇ ଯାଇଥିଲେ ବଏଲେ ମତେ ନାଇଁ କହିନା ଅଚାନକ୍ ପଲେଇଛନ୍ ବଏଲେ ଏତେ ଲେଟ୍ ତ କାଏଁ ନାଇଁ ଆଇଲେ। ଫେନ୍ ଇ ଦିନ, ମାନେ ଲେଟ୍ ହେଇଯାଏସି ଏଖା କହୁନ୍ ତ, ଏତେ ଲେଟ୍ ତ କାଏଁ ନାଇଁ ଆଇଲେ ବୋଲିକରି ନା ମୁଇଁ ପୁରା କନଫ୍ୟୁଜ୍, କାଏଁଯେ କି ଯଦି ନି ନି ଉଠି ପଡ଼ବା, ଇ ସବୁ କାମ୍ ମୁଇଁ ଆଉ କରି ନାଇଁ ପାରେ। କାଏଁଯେ କି ସେ ତାକେ ଧରବାର୍କେ ପଡ଼ବା ବଏଲେ ସକାଲୁ କେନ୍ ସେ ଯଦି ଉଠବା ନା, ଡାଇରେକ୍ଟ ସିଧା ରଙ୍ଗି ରଙ୍ଗି ପଲେଇ ଆଇମି ଭାବସି। ବେଲେ ସେଥିର୍ ଲାଗି ସେଟାକେ ସକାଳେ ଉଠିଲେ ନା ଧରବାର୍ କେ ଟିକେ ପଡ଼୍ସି। ଆଉ ଶୁଇକରି ଉଠବା, ଡାଇରେକ୍ଟ ତମେ ଖେଲ୍ ବୋଲି ବସେଇଦେଲେ ଛୁଆ ଆଉ ହଁ ବଲବା କେଁ, ନାଇଁ କାନ୍ଦେ କେଁ? ବେଲେ ସେଥିର୍ ଲାଗି ଏଖାନା ସେଟାକେ ସକାଲୁ ଉଠିଲେ ଧରବାର୍ କେ ପଡ଼୍ସି ଏଖା। ବାକି ବିଚରେ ବହୁତ ଶୁଇସି, ବାକି ଲେଟ୍ କି ଶୁଇସି, ଦିନେ ଦିନେ ତ 8:30 ବଜେ ତକ୍ ବି ପୁରା ଶୁଇ ଦେଇଥିସି। ଆଉ 9 ବଜେ ତକ୍ ତ ନାଇଁ ଶୁଇ ଦିଏ ମୁଇଁ, କେନ୍ତିକି ଉଠେଇ ଦେସି। ଆଉ ଯେନ୍ ଦିନ କାମ୍ ଥିସି ନା, ସେଦିନ ହଁ ଶୁଇଥାଉ ବଲସି। ଉଠାମି, ତାହାକେ ଫେନ୍ ରେଡ଼ି କରମି, ସେଟା ଗୁଟେ ଟାଇମ୍ ଏ ନା। ଆଉ କାଣା ହେସି ନା, ସାର୍ ଗାଧି ଯିବାର ଆଗରୁ ମୁଇଁ ତାହାକେ ଉଠେଇ ଦେସି। ସାର୍ ଯେତେବେଲେ ଗାଧି ପଲାବେ ନା, ଇଆଡ଼େ ପରଠା ପୁରଠି ସାରିଦେବି, ସାର୍ ଗାଧି ପଲାବେ, ତାପରେ ତାହାକେ ଟିକେ ଅଏଲ୍ ମସାଜ ମୁସି କରି ତାର୍ ମେଡ଼ିସିନ୍ ଫେର୍ ଯାହା ଖୁଆବାର୍ କଥା ଖୁଆମି। ତାପରେ ତାହାକେ ଖୁଏଇ ଖୁଆ ଟିକେ ଦେମି। ତାପରେ ସେ ଗାଧିକି ଆସ୍ଲେ ନା ଛୁଆକେ ଟିକେ ଦେଖ ବଲସି। ତାର୍ ଗାଡ଼ି ଅଛି, ଗାଡ଼ିରେ ବସେଇଦେଲେ ସେ ବିଚରେ ଖେଲୁଥିସି। ବାକି ତାନୁ ଟିକେ କଥା ହେବାର୍ କେ ପଡ଼୍ସି, ବୁଲି ବୁଲି ଖେଲବା, କଥା ଟିକେ ଟିକେ ହଉଥିବା ବେଲେ ହଁ ବଲସି। ଆଉ କାହାକୁ ନା ଦେଖିଲେ ଯଦି ଗାଡ଼ିରେ ବସିଥିବା ବି ନା ସେ କାନ୍ଦବା, ଯାହାକି ବି ହେଲେ ଛିନା ଲାଗଲେ ନାଇଁ କାନ୍ଦିକେ। ବେଲେ ତାପରେ ମୁଇଁ ସାର୍ ଇଆଡ଼େ ଛୁଆ ଦେଖୁଥିସନ୍, ମୁଇଁ ଗାଧି ପଲାସି। ଗାଧି କରି ମୁଇଁ ଯେତେବେଲେ ଆସ୍ମି ନା, ସାର୍ ପୁରା ରେଡ଼ି ହେଇଥିସନ୍ ଆର୍ ଯାଉଛେଁ କହେସନ୍। ଆଉ ଯଦି ଲେଟ୍ ହେଇଯିବା ନା, ତ ସିଧା ବାଥରୁମ୍ ସାମ୍ନାକେ ନେଇକରି ଗାଡ଼ିଟା ରଖିଦେଇଥିସନ୍ ଆଉ ଦେଖୁଥ କହେସନ୍। କେନ୍ତିକି କି ଛୁଆ ଏ ନା, ଆଉ ସିଆଡ଼େ ଫେନ୍ ଟାଇମ୍ ହିସାବେ ପହଞ୍ଚିବାର ଅଛି, ନାଇଁ ହେଲେ ଲେଟ୍ ହେଇଗଲେ ଜାଣିଛ, ଇହାଦେ ତ ନୂଆ ରୁଲ୍ କିଛି ଷ୍ଟାର୍ଟ ହେଲାନ, ମାନେ ସେଥିର ଲାଗି। ବେଲେ ମାନେ ମର୍ଣ୍ଣିଂଟା ମୋର୍ ଏନ୍ତା ପୁରା ଏତେ ସ୍ପିଡ୍ କବାର୍ କମ୍ରେ ମୋର୍ ପଲେଇ ଯାଏସି ଯେ ନା, ସେଥିର ଲାଗି ମର୍ଣ୍ଣିଂ ରୁଟିନ୍ଟା ବହୁତ ମୁସ୍କିଲ୍ ଏ ମୋର୍ ଲାଗି ଦେବାର୍। ଫିର୍ ବି ଟିକେ ଭିଡ଼ିଓ ଏଇଟା କରି ପକାନି ଟାଇମ୍ ବାହାର କରିକି। ତ ବସ୍ ମାନେ ଲଚ୍ଛା ପରଟା କହେସନ୍, ତ ଚାଲ ଟିକେ ଟ୍ରାଏ କର୍ମା ଏଇଟା କହେଲି। ତ ସେଙ୍କି ତ ଦେଖିଲି, ଲେୟାର୍ ତ ଦିସ୍ଲା, ବାକି ବହୁତ କମ୍ ଦେଖାଗଲା କହୁନ୍ ତ। ବାକି ୟୁଟ୍ୟୁବ୍ରେ ଯେନ୍ତା ଦେଖିଥିସନ୍ ହେନ୍ତା ତ ନାଇଁ ଆସି। ହଁ, ଯେହେତୁ ମୁଇଁ ଫାଷ୍ଟ କରିଛେଁ, ସେଥିର ଲାଗି ବି ଏନ୍ତା ହେଇଥିବା ଭାବିଲି, କେନ୍ତି କି ପହଲା ପହଲା ସବୁ ଜିନିଷ୍ ଟିକେ ଗଡ଼ବଡ଼ ହେସି ନା, ତାପରେ କରି ବସଲେ ଅଭ୍ୟାସ ହେଇଯାଏସି। ଆଉ ପରଟାଟା ମୁଇଁ ଅଏଲ୍ରେ ନାଇଁ ସେକେଁ କହୁନ୍ ତ, ଗୁଆ ଘିରେ ସେକ୍ସି, ଆଇଦର ଘିରେ ସେକ୍ସି। ଆଗରୁ ତ ଘିରେ ସେକୁଥିଲି, ବାକି ଏବେ ମୁଇଁ ଗୁଆ ଘିରେ ସେକ୍ସି, କେନ୍ତି କି ଯେହେତୁ ଆମେ ଗୁରସ୍ ଆନସୁଁ, ତାର୍ ସର୍ ସବୁ ମୁଇଁ ବାହାର କରି ରଖିଦେଇଥିସି। ବେଲେ ଗୁଆ ଘି ଯେନ୍ ଥିସି ନିକେଁ, ସେଥିରେ ହିଁ ସେକି ଦେସି ଆର୍ ଭଲ୍ ଲାଗ୍ସି ନା। ନିଜେ ତ ଖାଇବ, କାଣା ଅଛି, ଟିକେ ହେଲ୍ଦି ଖାନା ଖାଇଲେ ଭଲ୍ ହେ ଭାବସି। ଆଉ ଗୁଆ ଘିରେ ଏକା ସେକି ଦେସି ଆଉ ଭଲ୍ ଲାଗ୍ସି ବି ନା। ଗୁଆ ଘିର ତାର୍ ଫ୍ଲେଭରଟା ତ ମତେ ବହୁତ ପସନ୍ଦ ଲାଗ୍ସି। ବାକି ପ୍ରାୟ ଲୋକ୍ ଗୁଆ ଘି ଏତେ ପସନ୍ଦ ନାଇଁ କରନ୍ ଯେ, ମତେ ବହୁତ ଭଲ୍ ଲାଗ୍ସି। ଆଉ ଇଟା ନା ଦୁଇଟା କି କେତେଟା ରୁଟି ବଲସି ନ, ହେଇ ପରଠା ଏକା କରିଛେଁ ନ, ଆର୍ ମୋର୍ ଟିଙ୍ଗିଡ଼ି ସିଆଡ଼େ ଟେଁ ଟେଁ କଲା। ବେଲେ କାଣା କି ଦେଖ, ମୁଇଁ କହିଥିଲି ନା, ଆମର୍ ସାର୍ ଗୁରସ୍ ନେଇଗଲା ପରେ ସେ ସେଲୁନ୍ ପଲେଇ ଯାଇଛନ୍। ବେଲେ ମତେ ଆସିଲେ ଆର୍ ପରେ କହିଲେ, ବାକି ମତେ ବହୁତ ରାଗ ଲାଗୁଥିଲା। କେଁ କୁହ ତ, ସେ ମତେ ନାଇଁ କହି ଦେଖ, ଇନଫର୍ମ ବି ନାଇଁ କରିକି ମୁଇଁ ମୋବାଇଲ୍ ଧରିକରି ତ ଯେନ୍ ଦିନ ମୋବାଇଲ୍ ପକାଲିନ, ମୋବାଇଲ୍ ଧରିକରି ନାଇଁ ଯିବା। ଗୁରସ୍ ନେଇଗଲା ପରେ ଅଚାନକ୍ ଢୁକି ଯାଇଛନ୍। ଆଇଲା ବେଲେ ମୁଇଁ ଏତେ ବେଲେ କାଁ କରିଥିଲ? ଛୁଆ ଉଠି ପଡ଼ଲେ ଇଆଡ଼େ ଫେନ୍ କାମ୍ ରହିଯିବା, ସେଟାକେ ଧରିକରି କରବାଟା ମୁସ୍କିଲ୍ ନା। ଗୁଟେ ଏତେ ହିସାବେ ସେ ଓଜନ କରସି ନା, ଗୁଟେ ସାଇଡ଼୍ ଚେପି କରି ଯଦି କାମ୍ କରବ ବୋଇଲେ ମୁସ୍କିଲ୍ ହେଇଯାଏସି ମତେ ପୁରା। କାମ୍ କରୁ ତ ଗୁଟେ ହାତେ ଆଉ ଗୁଟେ ହାତେ ଚେପିଥିବ ବୋଇଲେ ନାଇଁ ହୁଏ, ବାକି ହେନ୍ତି ସୋଜ୍ ପାଇ କଲା ପରେ ପାଇ ହେଇଯାଏସି। ବୋଇଲେ ଇଆଡ଼େ ଉଠି ପଡ଼ଲା ବେଲେ ସେଟାକେ ଫିର୍ ଆନଲି, ସେଟାକେ ଧରିକି କାମ୍ କଲି। ସେତେବେଲେ ଇଆଡ଼େ ରୁଟି କରିସାରିଥିଲୁ, ତାପରେ ଆମର୍ ସାର୍ ଆସିଲେ, କହିଲେ ଗୁଟେ ସେକବାର୍ ଥିଲା। କାଁ ହେଲା ମାମା? କେନ୍ ଶୁନେ? ରୁଟି ରୁଟି କହୁଛେଁ, ପରଠା ଏଖା କହୁନ୍ ତ, ଗୁଟେ ସେକବାର୍ ଥିଲା, ଆଉ ସେ ଉଠି ପଡ଼ଲା, ତାହାକେ ଧରିକରି ହିଁ କରବାର୍ କେ ପଡ଼ଲା। ଆଉ ଯେହେତୁ ଉଠିଛେ ନା, ତାର୍ ମୁଡ୍ ବି ଟିକେ ଫ୍ରେଶ୍ ନାଇଁ ଥାଏ, ଇହାଦେ ଟିକେ ଟିକେ ତାହାକେ ଫ୍ରେଶ୍ କରବାର୍ କେ ପଡ଼୍ସି ବି। କି ମୋର୍ ଛୁଆ ଏତେ ଗୁଟେ ଧନ୍ୟ ହେ ଭଗବାନକୁ, ମୁଇଁ thanks ଗଡ୍ କହେସିଁ କି ଯେ ନାଇଁ କାନ୍ଦି କହୁନ୍ ତ, କନ୍ଦା ବୋବା ନାଇଁ କରି। କନ୍ଦା ବୋବା କଲେ ଏଖଲା ତାକେ ରଖିକିନା ମୁଇଁ ସମ୍ଭାଲି ପାରତି କେଁ? ନାଇଁ ପାରତେ ନା, ଚୁପ୍ ପଡ଼ିଥିସି, କନ୍ଦା ରଡ଼ା ବି ନାଇଁ କରି। ଆର୍ ଇନୁ ତ ସମସ୍ତେ କହେସନ୍ ଆମର୍ କଲୋନୀନୁ ଯେ ଛୁଆ ଅଛେ କି ନାଇଁ ଯେ ଜନା ନାଇଁ ପଡ଼ବାର୍, ମ୍ୟାଡ଼ାମ୍ କହେସନ୍। କେଁ ଯେ କି ଅତିଶେ ଯଦି ବୋ କରବା ବେଲେ ହି ହି ଟିକେ କରସି, କନ୍ଦା ବୋବା ତ ବିଲକୁଲ୍ ବି ନାଇଁ କରି, ଚୁପ୍ ପଡ଼ିଥିସି। ଆଉ ନାଇଁ ହେଲେ ରଖିପାରତି କେଁ ମୁଇଁ ଏଖଲା ଏତାକେ ଘରେ? ଆଉ ଲୋକ୍ କହେସନ୍ ନା ବାହାରେ ରହୁଛ କେତେ ମଜା ବୋଲିକରି, ବାକି କେଁ ମଜା ଏଇଟା କହେବାର୍ ଲୋକ୍ ତ କହେବେ, ବାକି ଯେ ରହିଛେ ଆର୍ ମାନେ ଯାର୍ ଉପରେ ଏଇଟା ସବୁ ବିତିଛେ ନା ବିତୁଛେ, ସେ ହିଁ ଜାନସି କି ଛୁଆ ଧରିକରି ବାହାରେ ଏଖଲା ରହବାରଟା କେତେ ମୁସ୍କିଲ୍ ଅଛି। ଆଉ ବାକି କାଁ କରବି, ମାନେ ସବୁବେଲେ ସମାନ ସିଚୁଏସନ୍ ନାଇଁ ଥାଏ ନା। ଆଉ ଇହାଦେ ଦେଖ ଏକ୍ଜାମ୍ ଚାଲୁଛେ, ଆର୍ କେତେବେଲେ ଉଠିକିନା ଫେନ୍ ରାନ୍ଧିକିନା ଖାଇକରି ଯାଇଥିନା, ନିଜର୍ ସୁବିଧାରେ ମା ଘରେ କି ଶାଶୁ ଘରେ ରହିଯିବ ଯେ, ବାକି ଇନୁ ହେନ୍ତି ବି ଦେଖ ସେ ମାନେ 9 ମାସ୍ ତକ୍ ନିଜେ ହ୍ୟାଣ୍ଡେଲ୍ କରି କରି ଖାଇ ପିଇ କରି ରହିଯାଇଥିଲି ରାନ୍ଧି ରାନ୍ଧି ବିଚରା। ଆଉ ଫେନ୍ ଏକ୍ଜାମ୍ ଟାଇମ୍ରେ ସବୁ ହଡ଼ବଡ଼ ତଡ଼ବଡ଼ ଦେଖ, କେନ୍ତା ହିସାବେ ରାନ୍ଧି କରି ଯିବି, ଆସ୍ଲେ ଫେନ୍ ଖାଇବି। ଆଉ ହୋଟେଲ୍ ଖାଇଲେ ତ ଜାନିଛନ୍ ଆପଣମାନେ ଭଲ୍ ନାଇଁ ସେ, ବୋଇଲେ ସେଥିର ଲାଗି ଆମକୁ ଆସ୍ବାର୍ କେ ପଡ଼ଲା ଆକ୍ଚୁଆଲି କହୁନ୍ ତ। ବ୍ରଶ୍ ନାଇଁ କର ମାମା, ହେଁ? ବ୍ରଶ୍ ନାଇଁ କର ଗୋ। ଆସିଲା। ଆଉ ଯେନ୍ ମାନେ କହେସନ୍ ନି କେଁ, ବାହାରେ ରହୁଛ ଆରାମସେ, କେତେ ମଜା ତମର କହେସନ୍ ନା, କେବେ କେବେ ଛୁଆ ଧରିକରି କାମ୍ କରି ଦେଖିବେ, ବାହାରେ ରହବାର୍ ମଜା କେନ୍ତା ଯେ ଜଣା ଯାଏସି। ଗାଁ ଗହଲିରେ ରହେଲେ ଦେଖ, କିଏ ଗୁଟେ ତ ଥିବା, କାହା ଗୁଟେ ଧରିକରି ସବୁ କାମ୍ କରିଦେବ। ବାକି ଇନୁ କାଣା କି ନିଜେ ଧରିକି ସବୁ କାମ୍ କରବାର୍କେ ପଡ଼୍ସି। ଲୋକ୍ କହେସନ୍ ନା, ବାହାରେ ରହୁଛ, ଅଚିନ୍ତା ଖାଉଛ, ତମର୍ କେ ଟେନସନ୍, ତମର୍ କେ ମଜା, ସେଥିର ଲାଗି ଏଇଟା କହୁଛେଁ।